ରାଜ୍ୟନେ ଜାରି ରହିଛେ ମୌସୁମୀ ବର୍ଷା। ଗଲା 21 ତାରିଖ ପରଠାନୁ ରାଜ୍ୟନେ ଫେର୍ ଘାଏ ବର୍ଷାର ପରିମାଣ ବଢ଼ିଥିବାର ବେଲକେ ଆଗକେ ବର୍ଷା ଆହୁରି ହେବାର ନେଇକିରା ଭିଲ୍ ପାଣିପାଗ ବିଭାଗ ଆଡୁ ସୂଚନା ରହିଛେ। ପଶ୍ଚିମ ଓଡ଼ିଶା ସାଙ୍ଗେ ଉପକୂଳ ଓଡ଼ିଶାନେ ଜବର ବର୍ଷା ହେବାର ନେଇକିନା କୁହାଯାଉଛେ। ତ ଆଗକେ ବର୍ଷାର ପ୍ରଭାବ କେତେ ଦିନ କାଣା ଜାରି ରହେବା ଆଉ ଇତାକେ ନେଇକିନା ପାଣିପାଗ ବିଭାଗ ଆଡୁ କାଣା ସବୁ ଆକଳନ କରାଯାଇଛେ, ସେ ସବୁ ବାବଦେ ଜାନମା ପହରାର ଆଜିର ଇ ଭିଡିଓନେ। ଜୁହାର, ମୁଇଁ ବନ୍ଦନା ମିଶ୍ର, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାର ପହରା। ଗଲା କାଲିନୁ ବର୍ଷାର ପରିମାଣ ବଢ଼ିଥିବାର ବେଲକେ ଆଜ୍ ଭିଲ୍ ଜବର ବର୍ଷା ହେଉଥିବାର ଦେଖବାର୍ ଲାଗି ମିଲିଛେ। ରାଜ୍ୟର ପ୍ରାୟ ଜିଲ୍ଲାନେ ଇହାଚିନ୍ ଜୋରଜାର ବର୍ଷା ହେଉଛେ। ବୁଧବାର ରାଜ୍ୟର ଭିନ୍ ଭିନ୍ ଜାଗାନେ ଜୋରଜାର ବର୍ଷା ହେଉଥିବାର ବେଲକେ ପଶ୍ଚିମ ଓଡ଼ିଶାର ଭିନ୍ ଭିନ୍ ଜିଲ୍ଲାନେ ଅଏତକା ବର୍ଷା ହେଇଥିବାର ଦେଖବାର୍ ଲାଗି ମିଲିଛେ। ବେଶୀକରି ରାଜ୍ୟର ସୁନ୍ଦରଗଡ଼, ସମ୍ବଲପୁର, ଝାରସୁଗୁଡ଼ା ଆଉ ଦେବଗଡ଼ନେ ଅଏତକା ବର୍ଷା ହେବାର ନେଇକିନା କୁହାଯାଇଛେ। ସିଆଡ଼େ ଉପକୂଳ ଓଡ଼ିଶା ସାଙ୍ଗେ ରାଜ୍ୟର 22ଟା ଜିଲ୍ଲାକେ ୟେଲୋ ଆଲର୍ଟ ଜାରି କରିଛେ ପାଣିପାଗ ବିଭାଗ। ଆଏବାର 27 ତାରିଖ ତକ୍ ଇ ବର୍ଷା ଏନ୍ତା ଜୋରଜାର ଲାଗି ରହେବା ନେଇକିନା ଭିଲ୍ ପାଣିପାଗ ବିଭାଗ ଆଡୁ କୁହାଯାଉଛେ। 25 ଆରୁ 26 ତାରିଖନେ ଉତ୍ତର ପ୍ରଦେଶନୁ ଉତ୍ତର ବଙ୍ଗୋପସାଗର ତକ୍ ଲମ୍ବିଥିବା ଟ୍ରପଲାଇନ ପୂର୍ବ ଭାଗନେ ଓଡ଼ିଶା ସଂଲଗ୍ନ ବଙ୍ଗୋପସାଗରନେ ଗୁଟେ ସାଇକ୍ଲୋନ ସାର୍କୁଲେସନ ସୃଷ୍ଟି ହେବାର ସମ୍ଭାବନା ରହିଛେ, ଯେନ୍ଥିର୍ ଲାଗି ଆଏବାର 25ନୁ 26 ତାରିଖ ଭିତରେ ବର୍ଷାର ପରିମାଣ ଆହୁରି ବଢ଼ବାର ନେଇକିନା ସୂଚନା ରହିଛେ। ଜୁଲାଇ ପହେଲା ହପ୍ତାନେ ରାଜ୍ୟନେ ଭଲ୍ ବର୍ଷା ହେବାର ନେଇକିନା ପାଣିପାଗ ବିଭାଗ ଅନୁମାନ କରୁଛେ। ଏ ବଛର ବର୍ଷାର ଅଭାବୀ ନାଇଁ ହେବାର ନେଇକିନା ଆକଳନ କରାଯାଉଛେ। ଆଉ ଆଗକେ ସେପ୍ଟେମ୍ବର ମାସେ ଆହୁରି ଜୋର ବର୍ଷା ହେବାର ନେଇକିନା ଭିଲ୍ କୁହାଯାଉଛେ। ଏ ବଛର ମୌସୁମୀ ଠିକ୍ ଟାଇମନେ ଓଡ଼ିଶା ଛୁଇଁଥିବାର ବେଲକେ ଇହାଚିନ୍ ବର୍ଷାର ପରିମାଣ ବି ଠିକ୍ ରହିଛେ। ଆଗକେ ଭିଲ୍ ବର୍ଷା ଠିକ୍ ହିସାବରେ ହେବାର ସାଙ୍ଗେ ଚାଷବାସ ଭିଲ୍ ଏ ବଛର ଠିକ୍ ହେବାର ନେଇକିନା ଆଶ କରାଯାଉଛେ। ତ ପହରାର ଆଜିର ଇ ଭିଡିଓନେ ଏତ୍କି ଥିଲା। ଆଜିର ଭିଡିଓ ନେଇକିନା ଆପଣଙ୍କର ମତାମତ କାଣା ରହିଛେ, ଆମକୁ ନିଶ୍ଚୟ କମେଣ୍ଟ କରବେ। ଯଦି ଆପଣମାନେ ଆମର ଚ୍ୟାନେଲକେ ଫେସବୁକରେ ଦେଖୁଥିବେ ତ ପେଜକେ ଲାଇକ୍ ଆଉ ସେୟାର କରବେ, ଆଉ ଯଦି ୟୁଟ୍ୟୁବରେ ଦେଖୁଛନ୍ ତ ପେଜକେ ସବସ୍କ୍ରାଇବ କରୁନ୍, ପାସେ ଥିବାର ବେଲ୍ ଆଇକନକେ ଦବେଇ ଦଉନ୍। ଏନ୍ତା କଲେ ଆମର ପହରାନେ ଆସୁଥିବା ନୂଆ ନୂଆ ଭିଡିଓମାନେ ଆପଣଙ୍କର ପାସକେ ଜଲଦି ପହଞ୍ଚି ପାରବା। ତ ସେତ୍କି ବେଲ ତକ୍ ଦେଖୁଥାଉନ୍ ଆମର ଟୁକେଲ ପାୱାର ପହରା। ଜୁହାର।